ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ସକାଲର୍ ଇଟା ଯେନ୍ ମୁଇଁ ଆଲୁ ପରଟା ବନେଇଥିଲି, ତାର୍ ଆଲୁ ଷ୍ଟଫିଂ ଟିକେ ରହିଯାଇଥିଲା, ସେଥି ଚାଲୁନ୍ ଗୁଟେ ୟମି ଭଜା ବନାମା। ଆଉ ଏଟା ଚାଉଲ୍ ଗୁଣ୍ଡ ମୁଇଁ 3 ଚାମଚ ନେଇଗଲି, ଆଉ କର୍ଣ୍ଣଫ୍ଲୋର୍ 1 ଚାମଚ ନେଇଗଲି, ଆଉ ସେଟାକେ ଟିକେ ଭଲ୍ କରି ମିଶେଇ ଦେମା, ଆଉ ପାନି ଟିକେ ଦେମା। ବେଶୀ ତାର୍ ମାନେ ପାଏନ୍ ନାଇଁ କରୁ, ଆଉ ବେଶୀ ବହଲ୍ ବି ନାଇଁ କରୁ। ଚାମଚକେ ଦେଖିଲେ ଆପଣ ଜାନି ପାରବେ ଯେ କେତେ ସେ ଘୋଲଟା ରଖା ହେଇଛେ। ଆଉ ହାତେ ତେଲ୍ ଟିକେ ଦେଇକିରି ସେ ଆଲୁର ଷ୍ଟଫିଂକେ ବନାମା, ଗୋଲ୍ ଗୋଲ୍ କରି ବନାମା। ଆପଣ ମାନେ ଯେନ୍ ସେପ୍ ଦେବେ, ସେ ସେପ୍‌ରେ ବି ଇଟା ବଢ଼ିଆ ହେସି। ଆଉ ସେ ଘୋଲରେ ଇଟା ପକେଇ ପକେଇ ତାୱାରେ ତେଲ୍ ଟିକେ ଦେଇକିରି ସେତି ଭାଜମା। ଏଇଟା ସବୁକେ ମୁଇଁ ଦେଇଦେଲି। ଆଉ କମ୍ ଲୋ ଫ୍ଲେମ୍‌ରେ ସେଟା କରିବେ, ହାଇ ଫ୍ଲେମ୍‌ରେ କଲେ ପୁଡ଼ିଯିବା ସବୁ। ଆଉ ସେଟା ଧୀରେ ଧୀରେ ଲେଉଟାବେ। ଦେଖୁନ୍, କେତେ ବଢ଼ିଆ ଭାଜି ହେଇଗଲା। ଆଉ ଚାଲୁନ୍, ଗୁଟେ ପ୍ଲେଟ୍‌ରେ ବାଢ଼ମା ସବୁ। ଏଗ୍ ସାଲାଡଟେ ବନାମା। ସେଥି ଚାଟ୍ ମସଲା 1 ଚାମଚ ଦେଇଦେମା, ବ୍ଲାକ୍ ପେପର 1 ଚାମଚ ଦେଇଦେମା, ଚିଲି ପାଉଡର 1 ଚାମଚ ଦେଇଦେମା, ଲେମ୍ବୁ ଟିକେ ଚିପିଦେମା, ଆଉ ଧନିଆ ପତର ଟିକେ କାଟିକିରି ପକେଇଦେମା, ଯେନ୍ଟା କି ଟମାଟର, ପିଆଜ, ଗାଜର, କାକୁଡ଼ ଆଉ ମୂଲା। ଆଜି ଆମ ଲଞ୍ଚରେ ଥିଲା ଗରମ ପଖାଲ, ଆଉ ଆଲୁର ସେ ଷ୍ଟଫିଂର ଭଜା, ବରି, ଶାଗ ଆଉ mix salad. Tasty, tasty and yummy.